ମୋର୍ ମିନି ବ୍ଲଗ୍‌ରେ ଆପଣମାନକେ ସବକେ ସ୍ୱାଗତ। ଆଉ ଇଠାନେ ମୁଇଁ ବାଇଗନ୍ ଗଛ୍ ଲଗେଇଥିଲି, ଆଉ ଇଟା ଗୁଟେ ନାଇଁସେ, ଇଟା ଲାଇନ୍ କରି ମୁଇଁ ତିନିଟା ଗଛ୍ ଏକା ଦେଇଛେଁ ଇଠାନେ। ଆର୍ ଗତ ଥର ମୁଇଁ ଭିଡିଓ ଡାଲିଥିଲି, ଆପଣମାନେ ଦେଖିଛନ୍ ସମସ୍ତେ। ଆର୍ ଦେଖିକରି ଏକା ବହୁତ ସାରା ଭଲ୍ ପାଇବାର୍ ଦେଇଛନ୍। ଆଜି ମତେ ଇନର୍ ବାଇଗନ୍ ଏକା ତୁଲବାର୍ ଅଛେ, କାଁ କରି ତିନି ଗଛେ ଏକା ବାଇଗନ୍ ଆସିଛେ ଏକା, ଆର୍ ବହୁତ ବଡ଼ ବଡ଼ ବାଇଗନ୍ ଆସିଛେ। ଆଉ ଦେଖୁନ୍, ମୁଇଁ ଏବେ ବାଇଗନ୍ ଏକା ତୁଲମି ଇଠାନେ, ଆଉ ବହୁତ ବଡ଼ ବାଇଗନ୍ ଏକା ଆସିଛେ ଦେଖୁନ୍। ଆଉ ତାକେ ମୁଇଁ ତୁଲବାର୍ ଅଛେ ଏକା ଇଟା। ତୁଲି ହେବା କି ନାଇଁ ଯେ କିଏ ଜାନିଛେ, କଟିଂ କରବାର୍ କଥା ଇତାକେ। କାଁ କରି ଇନ କିଡ଼ା କୁଡ଼ି ଲାଗି ଯାଏସନ୍ ତ, ହେଥିର୍ ଲାଗି ମୁଇଁ ଏକା ଇଟା ଖାର୍ ଝିଟି ଦେଇଛେଁ ଇ ଗଛେ। ବାଇଗନ୍ ତ ଫଲିଛେ ବୋଲି ଏକା ଜାନିଥିଲି ମୁଇଁ, ବାକି ଏତ୍କି ସୁନ୍ଦର୍ ବାଇଗନ୍ ହେଇଛେ ବୋଲିକରି ମୁଇଁ ଭାବି ନାଇଁ ଥାଇ। ଆଉ ଦେଖୁନ୍, ମୁଇଁ ତିନି ଗଛର୍ ବାଇଗନ୍ ଏକା ତୁଲିଛେଁ, ଆଉ ତିନି ଗଛେ ଏକା ତିନିଟା ବାଇଗନ୍ ଆସିଛେ ଆର୍ ବହୁତ ସୁନ୍ଦର୍ ହେଇଛେ। ମୋର୍ ଭିଡିଓକେ ଦେଖବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। Bye bye.